Hello my dear students, welcome to the class. ପିଲେ, ଆଜିର କନସେପ୍ଟ ତମେ ଥମ୍ବନେଲ୍ ଦେଖିକିନା ସମସ୍ତେ ଜାଣି ଯାଇଥିବନ କି ଯେ ଯେତେବେଲେ ଜାଭା ପ୍ରୋଗ୍ରାମ ଆମେ ପଢୁଛୁ, ତ ଫାର୍ଷ୍ଟ କନସେପ୍ଟ ମୁଇଁ ଟୋଟାଲ ଟୋକେନ୍ସକେ ପୁରା ଅଲ୍ କମ୍ପ୍ଲିଟ୍ କରି ସାରିଲିନ, ହେଲା। ଯେନ୍ତା କି ଆମେ ଆଇଡେଣ୍ଟିଫାୟର କାଣା ଜାନଲା, ଲିଟରାଲ୍ସ କାଣା ଜାନଲା, ଅପରେଟର କାଣା ଜାନଲା, ପଙ୍କ୍ଚୁଏଟର୍ସ ଜାନଲା, କିୱାର୍ଡସ୍ କାଣା ଜାନଲା। ତ ବେସିକ୍ କନସେପ୍ଟ ଆମେ ଟୋଟାଲ କ୍ଲିୟର ହେଇ ସାରିଲାନ। ଟପିକ୍ ଏବେ ଯେତେବେଲେ ଆମେ କମ୍ପ୍ଲିଟ୍ କରି ସାରିଲାନ ଟୋକେନ୍ସର କନସେପ୍ଟ କି ଯେ ଏଲିମେଣ୍ଟ ମାନେ କେନ୍ କେନ୍ଟା ଲେଖସୁ, କେନ୍ଥିରେ କାଏଁଥି ଲାଗି ୟୁଜ୍ କରାଯାଏସି। ତ ଏବେ ବେସିକ୍ ଆମେ ଷ୍ଟାର୍ଟ କର୍ମା କି ଯେ ପ୍ରୋଗ୍ରାମ ଲେଖବାରଟା, ପ୍ରୋଗ୍ରାମ କେନ୍ତା କିନା ଲେଖା ହେସି, ପ୍ରୋଗ୍ରାମକେ କେନ୍ତା କରି ଲଜିକ୍ ଲଗା ହେସି, ପ୍ରୋଗ୍ରାମ କେନ୍ତା କରି କମ୍ପାଇଲ୍ କରା ହେସି, ସେଟା ଆମେ ପ୍ରୋଗ୍ରାମକେ ବୁଝମା। ଗୁଟେ ଜଷ୍ଟ ଏକ୍ସାମ୍ପଲ ଦେଇକିନା ପ୍ରୋଗ୍ରାମକେ ଲେଖମା ପିଲେ, ହେଲା। ତ କ୍ୱେଶ୍ଚିନ୍ ସମସ୍ତଙ୍କୁ ଦେଖା ଯାଉଥିବା କି କ୍ୱେଶ୍ଚିନ୍ କାଣା ଲେଖା ହେଇଛେ? "Write a program in Java to print your name" or print କିଛି ବି, ଯଦି ଯାହା ବି ତମକୁ ପ୍ରିଣ୍ଟ କରାବାର ଅଛେ ଗୁଟେ ଷ୍ଟେଟମେଣ୍ଟଟେ, ହେଲା। କ୍ୱେଶ୍ଚିନ୍ କାଣା ଦେଲା? ଗୁଟେ ଜାଭା ପ୍ରୋଗ୍ରାମଟେ ଲେଖ, ଯେନ୍ ପ୍ରୋଗ୍ରାମିଂରେ କି ଆଉଟପୁଟ ତୁମର ନିଜର ନାଁଟା ବାହାରୁଥିବା। ଏଇଟା ହେଲା ଆମର କ୍ୱେଶ୍ଚିନ୍, ପ୍ରିଣ୍ଟ କରାବାର ଅଛି ଆମର ନିଜର ନାଁଟା। ଓକେ, ତ ବହୁତ ସାରା ଷ୍ଟୁଡେଣ୍ଟ କାଣା କରସନ୍ ପିଲେ ଜାନିଛ? ପ୍ରିଣ୍ଟ କରବାର ଅଛି ନା ବୋଇଲେ ସେମାନେ କାଣା ଲିଖିଦେବେ? ମୁଇଁ ଜଷ୍ଟ ଏକ୍ସାମ୍ପଲ ଦଉଛେ, ହେଲା, କାହାକେ ମାନେ ରିଲେଟ୍ କରିକି ନି କହବାର ପିଲେ, ଆଗରୁ ନୋଟିସ୍ କରି ଦଉଛେ, ହେଲା, ରିଲେଟ୍ କରି କାହାକେ ନି କହବାର, ଜଷ୍ଟ ଏକ୍ସାମ୍ପଲ ଦଉଛେ କି ଯେ ଏଇଟା ମିଷ୍ଟେକ୍ ହେସି, ହେଲା, ବହୁତ ଜଣ ଷ୍ଟୁଡେଣ୍ଟ ଏଇଟା ମିଷ୍ଟେକ୍ କରସନ୍। ଦେଖ ତ କାଣା ଦେଖିବେ ସେମାନେ? ପ୍ରିଣ୍ଟ your name ଦେଖିଦେବେ, ତ ଡାଇରେକ୍ଟଲି କାଣା ଲିଖିଦେସନ୍? System.out.print ଏନ୍ତା ଲିଖିଦେବେ, ଡବଲ କୋଟେସନ ଭିତରେ ତାଙ୍କର ନିଜର ନାଁ ଲିଖିଦେବେ, ହେଲା। ମୁଇଁ ମୋର ନିଜର ନାଁଟା ପ୍ରିଣ୍ଟ କରିଦେଲି ଓମ ପ୍ରକାଶ ବୋଲିକିନା, ସରିଗଲା। ବ୍ୟାସ୍, ଏଇଟା ହେଲା ତାଙ୍କର ଆନ୍ସର। ରିଏଲି ଏଇଟା ମୁଇଁ ମଜାକ ନି କରବାର ପିଲେ, ଏଇଟା ରିଏଲ ଜିନିଷ ହେ, ହେଲା। ତ ଆମେ ଯେତେବେଲେ ଜାଭା ପ୍ରୋଗ୍ରାମିଂରେ ପ୍ରିଣ୍ଟ କରୁଛୁ, ଯଦି ଖାଲି System.out.println ଲେଖିଦେଲା ଆଉ ନିଜର ନାଁଟା ଲେଖିଦେଲା ବେଲେ ଏଇଟା ଆମର ଆନ୍ସର ହେବା କେଁ ପିଲେ? ହେବା କେଁ କେବେ? ନାଇଁ ହୁଏ। ବିକଜ ଯେତେବେଲେ ବି ଆମେ ପ୍ରୋଗ୍ରାମିଂ ଲେଖୁଛୁ, ତ ଏଟଲିଷ୍ଟ ତ ତାର ଗୁଟେ କିୱାର୍ଡଟେ ରହବା, ଆଇଡେଣ୍ଟିଫାୟର ଡିଫାଇନ୍ କର୍ମା, ଯେନ୍ତା କି ଲିଟରାଲ୍ସ ଡିଫାଇନ୍ କର୍ମା, ଯାହା ବି ଏଟସେଟ୍ରା ଏଟସେଟ୍ରା, ଯାହା ବି କିୱାର୍ଡସ୍ ମାନେ ଅଛେ ସବୁ ଡିଫାଇନ୍ କର୍ମା, ନୋ ଡାଉଟ୍। ସୋ, ଇ ଯେତେବେଲେ ବି ପ୍ରୋଗ୍ରାମ ଲେଖୁଛୁ, ସବୁ କନସେପ୍ଟ ସେ ଜାଗାରେ ଆସବା ବୋଲି କିଛି ମିନିଂ ନାଇନ। କେନ୍ ଜାଗାରେ ମନେକର ଲିଟରାଲ୍ସ ଲେଖବାର ଦରକାର ବି ନାଇନ, କେନ୍ ଜାଗାରେ ଆଇଡେଣ୍ଟିଫାୟର ଲେଖବାର ଦରକାର ବି ନାଇନ। ଏନ୍ତା ବି କିଛି ପ୍ରୋଗ୍ରାମ ଅଛେ, ଯେନ୍ତା କି ଏନ୍ତା ନାଇସେ କି ଯେ ମଷ୍ଟ ସବୁ ଟାଇପ୍ସ ଅଫ କିୱାର୍ଡ, ମାନେ ସବୁ ଟାଇପ୍ସ ଅଫ ଟୋକେନ୍ସ ଦରକାର ବୋଲିକିନା, ହେଲା। ବଟ୍ ଯଦି ପ୍ରୋଗ୍ରାମ ଆମେ ଲେଖୁଛୁ, ସବୁବେଲେ ସ୍ମରଣ ରଖିଥ, ଯେନ୍ଟା ମ୍ୟାଣ୍ଡେଟୋରି ପଏଣ୍ଟ, ଯେନ୍ତା କି ମନେକର ଗୁଟେ ପ୍ରୋଗ୍ରାମକେ ରନ୍ କରବାର ଲାଗି ମେନ୍ ଫଙ୍କସନକେ ଲେଖବାର ଲାଗି ପଡ଼ବା, ବିକଜ ସେଟା ଏଣ୍ଟ୍ରି ଲୁପ୍ ହେ। ପ୍ରୋଗ୍ରାମ ଷ୍ଟାର୍ଟ ହବାଟା ସେଟା ଷ୍ଟାର୍ଟିଂ ପଏଣ୍ଟ ହେ, ସେଟା ଲେଖବାର ଲାଗି ମଷ୍ଟ ଜରୁରୀ ହେ। ତ ତାକେ ଲେଖବାର ଲାଗି ପହଲା ଷ୍ଟାର୍ଟିଂ ପ୍ରୋଗ୍ରାମିଂରେ ଗୁଟେ କ୍ଲାସଟେ ଡିଫାଇନ୍ କରବାର ଲାଗି ପଡ଼ବା। ଏଇଟା ମାନେ ଯେନ୍ତା ଗୁଟେ ମ୍ୟାଣ୍ଡେଟୋରି କନସେପ୍ଟ ଅଛେ ପିଲେ, ସେ ହିସାବରେ ଆମେ ଧୀରେ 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 ଲେଖିକିନା ଯିମା। ଦେଖ, ମୁଇଁ କାଣା ପହଲା ତୁମର ମାଇଣ୍ଡକେ ପଢ଼ଲି କି ଯେ ତୁମର ମାଇଣ୍ଡରେ କାଣା ଅଛି, ତୁମର ମାଇଣ୍ଡରେ କେନ୍ତା ଆନ୍ସର ଆଏସି, ଆଉ ସେହି ଆନ୍ସରରୁ ମୁଇଁ ଏବେ ଆନ୍ସର ବନାମି। ଦେଖ, କ୍ଲିୟର ବୁଝି ପାରଲ? ହେଲା। ତ ଦେଖ ପିଲେ, ଯେତେବେଲେ ଆମେ ନିଜେ କାଣା ଭାବସୁ କି ଯେ ନିଜର ନାଁଟେ ପ୍ରିଣ୍ଟ କରାବାର ଅଛେ ବେଲେ ଆମେ ଗୁଟେ ଷ୍ଟେଟମେଣ୍ଟ ଜାନିଛୁ, ପ୍ରିଣ୍ଟ କରବାର ଲାଗି System.out.println ୟା ଫିର ପ୍ରିଣ୍ଟ ବୋଲିକିନା ଲେଖା ଯାଏସି, ହେଲା। ଏତ୍କି ମୁଇଁ ଲେଖିଦେଲି ପିଲେ। ଏବେ ତାର ଉପରୁ ମୁଇଁ କାଣା କରମି? ଆଚ୍ଛା, ଗୁଟେ ଜିନିଷ ଦେଖ, ଯଦି ପ୍ରୋଗ୍ରାମ ମୁଇଁ ଲେଖିଛେ, ଏଇଟା ମତେ ଆଉଟପୁଟ ଦେଖାବାର ଅଛେ, ତ ଇ ପ୍ରୋଗ୍ରାମକେ ରନ୍ କରବାର ଅଛେ କି ନି ନ ପିଲେ? ରନ୍ କରବାର ଅଛେ। ତ ରନ୍ କରବାର ଥିବା ବେଲେ ମୁଇଁ କାଣା ଲେଖମି? ପବ୍ଲିକ ଷ୍ଟାଟିକ ଭଏଡ ମେନ୍ ବୋଲି ଆମେ ଲେଖସୁ, ହେଲା। ତ ଦେଖ, ସିମ୍ପଲ ଜିନିଷ, ମୁଇଁ କେନ୍ତା କି ଲେଖୁଛେ ୱାନ୍ ବାଇ ୱାନ୍ ଦେଖ ପିଲେ ପ୍ରୋଗ୍ରାମକେ, ହେଲା। ତ ମୁଇଁ ଇନ କାଣା ଲେଖିଦେଲି? ପବ୍ଲିକ ଷ୍ଟାଟିକ ଭଏଡ ମେନ୍, ହେଲା। ବ୍ରାକେଟ ଭିତରେ ଖାଲି ଫଙ୍କସନ ଲେଖିଦେଲେ ବି ଚଲସି, ଅର୍ ୟା ଫିର ଗୁଟେ ଷ୍ଟେଟମେଣ୍ଟ ଆମେ ଲେଖିଦେସୁ ଷ୍ଟ୍ରିଙ୍ଗ ଆର୍ଗୁମେଣ୍ଟ। ଓକେ, ତ ଦେଖ, ଏଟା ମୁଇଁ କେନ୍ତା କିନା ଲେଖୁଛେ, କାଏଁଥି ଲାଗି ଲେଖୁଛେ, କେନ୍ଟା କ୍ୟାପିଟାଲ ହେବା, କେନ୍ଟା ସ୍ମଲ୍ ହେବା, ସମସ୍ତେ ସୋର ରଖିଥ ପିଲେ, ହେଲା। ଯେନ୍ ଜାଗାରେ ଦେଖବ, ବ୍ଲାକ୍ କଲର ମୁଇଁ ଯଦି ମାର୍କିଂ ଯଦି କରୁଛେ, ଦେନ୍ ସେଟା କ୍ୟାପିଟାଲ ଲେଟର ଅଛି, ହେଲା। ସବୁବେଲେ ସୋର ରଖିଥ, ଷ୍ଟ୍ରିଙ୍ଗର S always capital letter ରହବା, ସିଷ୍ଟମର S always capital letter ରହବା। ବୁଝି ହେଲା? System.out.print ଯେନ୍ ଲେଖା ହଉଛେ, S ସବୁବେଲେ କ୍ୟାପିଟାଲ। ମୋର S ର ଫର୍ମାଟ ଦେଖବ, ଯେନ୍ ଜାଗାରେ କ୍ୟାପିଟାଲ S ନା, ସେଟା ଏନ୍ତା ଷ୍ଟାଇଲ ଲେଖସି, ଆଉ ଯେନ୍ଟା ନର୍ମାଲ S ଲାଗବା, ସେଟା ନର୍ମାଲ ପୁରା S, ଖାଲି ସିମ୍ପଲ S ରହବା, ହେଲା। ସୋର ରଖିଥ ସବୁବେଲେ। ତ ପବ୍ଲିକ ଷ୍ଟାଟିକ ଭଏଡ ମେନ୍ ଲେଖଲା, ଇ ଜାଗାରେ ଷ୍ଟ୍ରିଙ୍ଗ args ଆର୍ଗୁମେଣ୍ଟ ପାସ୍ କରାଯିବା ତାକେ, ହେଲା। ଷ୍ଟ୍ରିଙ୍ଗ ଆର୍ଗୁମେଣ୍ଟ ପାସ୍ କରୁଛୁ ବୋଲିକିନା ଷ୍ଟ୍ରିଙ୍ଗ args ମୁଇଁ ଲେଖିଦେଲି ତାକେ ସର୍ଟ ଫର୍ମାଟରେ। ଓକେ, ଦେନ୍ ଦେଖ ଇନ, ଆଚ୍ଛା, ଏବେ ତ ଆମର ପ୍ରୋଗ୍ରାମକେ ଆମେ ରନ୍ କରବାର ଲାଗି ମେନ୍ ଫଙ୍କସନଟା ଡିଫାଇନ୍ କରିଦେଲା। ତ ମେନ୍ ଫଙ୍କସନ ଡିଫାଇନ୍ କରି ସାରଲା ପରେ ସବୁବେଲେ ସୋର କରବ ପିଲେ, ଗୁଟେ ବ୍ରାକେଟଟେ ମଷ୍ଟ ରହବା ଏକା। ବୁଝି ହେଲା? ବ୍ରାକେଟଟେ ମଷ୍ଟ ରହବା, ହେଲା। ତ ଏବେ କାଣା ହେଲା? ପବ୍ଲିକ ଷ୍ଟାଟିକ ଭଏଡ ମେନ୍ ଲେଖଲି, ଷ୍ଟ୍ରିଙ୍ଗ ଆର୍ଗୁମେଣ୍ଟ ଲେଖଲି। ତ ଇନୁ ଗୁଟେ ଜିନିଷ ଜାନଲ କି ଯେ ଆମେ ଯେତେବେଲେ ମେନ୍ ଫଙ୍କସନ ଯେତେବେଲେ ଡିଫାଇନ୍ କଲା, ମେନ୍ ଫଙ୍କସନଟା ଡିଫାଇନ୍ କାଏଁଥି ଲାଗି କରୁଛୁ? Because ଆମର ପ୍ରୋଗ୍ରାମ ଯେନୁ ଷ୍ଟାର୍ଟିଂ ହେବା, ଯେନୁ ପ୍ରୋଗ୍ରାମକେ କମ୍ପାଇଲ କରବାଟା ଷ୍ଟାର୍ଟ କରବା, ସେଟା ମେନ୍ ଫଙ୍କସନ ଯେନ୍ ଜାଗାରେ ଲେଖବ, ତାର ତଲର ପଏଣ୍ଟରୁ ସେ ପ୍ରୋଗ୍ରାମକେ ଷ୍ଟାର୍ଟ କଲା ରନ୍ କରବାଟା, କମ୍ପାଇଲ କରବାଟା। ବୁଝି ହେଲା ଏତ୍କି? ଦେଖ, ମୁଇଁ ଧୀରେ ଧୀରେ ତୁମର ମାଇଣ୍ଡରେ ଯେନ୍ତା ଥିଙ୍କିଂ ଆଏସି ନା, ମୁଇଁ ସେହି ହିସାବରେ ପ୍ରୋଗ୍ରାମ ଲେଖଉଛେ। ଯଦି ମୁଇଁ ନର୍ମାଲ ପ୍ରୋଗ୍ରାମ ଲେଖବାର ଥିତା ତ କ୍ଲାସରୁ ପହଲା ଡିଫାଇନ୍ କରିଦେତି ପିଲେ, ହେଲା। ବଟ୍ ତୁମେ ମାନେ ଯେନ୍ କନସେପ୍ଟ ଶିଖିଛ, ଯେନ୍ତା ହିସାବରେ ଲେଖସ, ମୁଇଁ ସେଇ ହିସାବରେ ତମକୁ ଡିଫାଇନ୍ କରିତେ ବତଉଛେ, ହେଲା। ଦେଖ ତ, ତାପରେ କାଣା ହେଲା? ଆଚ୍ଛା, ଇନୁ ଗୁଟେ ଜିନିଷ ଆମେ ଜାନଲା କି ଯେ ପବ୍ଲିକ ଗୁଟେ କାଣା ଏ? କିୱାର୍ଡ ଏ। ଷ୍ଟାଟିକ ଗୁଟେ କାଣା? କିୱାର୍ଡ ଏ। ଭଏଡ ଗୁଟେ କାଣା? କିୱାର୍ଡ ଏ। ଇ ସବୁ ଗୁଟେ ଗୁଟେ ଟାଇପ ଅଫ କାଣା ଏ? କିୱାର୍ଡ ଏ ପିଲେ। ଓକେ, ତାପରେ ଦେଖ, ଏବେ ମୋର୍ ପ୍ରୋଗ୍ରାମରେ ତ ମୁଇଁ ମେନ୍ ଫଙ୍କସନ ଡିକ୍ଲେୟାର କରିଦେଲି, ଆଉ ତାର ପ୍ରିଣ୍ଟ ଷ୍ଟେଟମେଣ୍ଟ ଦେଇଦେଲି। ଇନ ଗୁଟେ ବ୍ରାକେଟଟେ ଓପନ କରିଥିଲି, ଇ ବ୍ରାକେଟକେ ଏବେ ଇ ଜାଗାରେ ମନେ କର ବ୍ରାକେଟକେ କ୍ଲୋଜ କରିଦେଲା। ହେଇଗଲା କେ ପ୍ରୋଗ୍ରାମ ଏତ୍କି? ଭାବି ନିଅ ପ୍ରୋଗ୍ରାମ ଏତ୍କିରେ ଆମର ଏକ୍ଜିକ୍ୟୁଟ ହେଇଗଲାନ, ପ୍ରୋଗ୍ରାମ ଏତ୍କିରେ ସରିଗଲା। ବସ୍ ଖାଲି ଗୁଟେ ନା କନସେପ୍ଟ ଖାଲି ରହେଲା, କାଣା? ଇ ପ୍ରୋଗ୍ରାମର ଗୁଟେ ନାଁଟେ ଦେବାର ଅଛେ ଆମକୁ। ଇ ପ୍ରୋଗ୍ରାମର ଗୁଟେ କ୍ଲାସଟେ ଡିଫାଇନ୍ କରବାର ପଡ଼ବା ପିଲେ, ମୋଷ୍ଟ ନେସେସରି ଜିନିଷ ଏଇଟା, ହେଲା। ତ କାଣା ମୁଇଁ ଲେଖିଦେମି ଉପରେ? ପହଲା ଷ୍ଟାର୍ଟିଂ ପଏଣ୍ଟରେ ସବୁବେଲେ ସୁରକ୍ଷିତ କ୍ଲାସ ଲେଖି ସାରଲା ପରେ କ୍ଲାସର ଗୁଟେ ନାଁଟେ ଦେବ। ଯାହା ବି ତମେ ନାଁ ଦିଅ, ଯାହା ବି ତମେ ନାଁ ଦଉଛ ସେଟା ନାଁ ଚଲବା, because ସେଟା ଆଇଡେଣ୍ଟିଫାୟର ହେ, ହେଲା, ନେମିଂ ୱାର୍ଡ ହେ। କିଛି ବି ତମେ ନାଁ ଦେଇ ପାରୁଛ ସେ ପ୍ରୋଗ୍ରାମର, ହେଲା। କ୍ଲାସ ଗୁଟେ କାଣା ହେ? କିୱାର୍ଡ ଡିଫାଇନ୍ କଲି। ତ କିୱାର୍ଡ ଡିଫାଇନ୍ କରି ସାରଲା ପରେ କାଣା ଲେଖିଦେମି ଏବେ? କ୍ଲାସ ଇଜି। ହେଇଗଲା। ଇ କ୍ଲାସ ଯେତେବେଲେ ରନ୍ କରମା, ଦେନ୍ ତାପରେ କାଣା, ତାର ଗୁଟେ ବ୍ରାକେଟଟେ ଦେଇଦେଲି। ଓକେ, ବ୍ରାକେଟ ଦେଇ ସାରଲା ପରେ ଦେଖ ପିଲେ, ତାପରେ କାଣା ଆସଲା? ପବ୍ଲିକ ଷ୍ଟାଟିକ ଭଏଡ ମେନ୍। ମତେ ଇ ଜାଗାରେ କେନ୍ସି ବି ନମ୍ବର ଦରକାର ନାଇନ କି କ୍ୟାରେକ୍ଟର ଦରକାର ନାଇନ, କିଛି ନାଇନ। ମତେ ଜଷ୍ଟ ସିମ୍ପଲ କ୍ୱେଶ୍ଚନ ପଚରାଲା କି ଯେ write a program in Java to print your name। ଖାଲି ମୋର୍ ନାଁ କେ ପ୍ରିଣ୍ଟ କରାବାର ଅଛେ। ଦେନ୍ ମୁଇଁ ଇଣ୍ଟିଜର ହଉ କି କ୍ୟାରେକ୍ଟର ହଉ କି ଭଏଡ ହଉ କି ଡବଲ ହଉ, କିଛି ଡିଫାଇନ୍ କରବାର ପଡ଼ବା କେ? ଦରକାର ବି ନାଇନ କିଛି, ହେଲା। ତ ଆମେ କାଣା ଦେଖଲା? ପବ୍ଲିକ ଷ୍ଟାଟିକ ଭଏଡ ମେନ୍ ଲେଖଲା, ଷ୍ଟ୍ରିଙ୍ଗ ଆର୍ଗୁମେଣ୍ଟ ଲେଖଲା। ଓକେ, ଏତ୍କି ଦୂର ତକ୍ ସରିଗଲା। ତାପରେ ବ୍ରାକେଟ ଷ୍ଟାର୍ଟ ହେଲା, ଏଇନୁ ପ୍ରୋଗ୍ରାମଟା ରନ୍ ହବାଟା ଷ୍ଟାର୍ଟ ହେଲା। ଦେଖ ତ, ପ୍ରୋଗ୍ରାମ ଯେତେବେଲେ ରନ୍ ହବା, ତ ତଳ ଷ୍ଟେଟମେଣ୍ଟଟାକେ କାଣା ଲେଖା ହେଇଛେ? System.out.print ଓମ ପ୍ରକାଶ, ହେଲା। ୟା ଫିର ପୁରା ଫୁଲ ଯଦି ଲେଖିଦି ତ "My name is Om Prakash." Okay, ହେଲା। ତ ଆମେ ହେନ୍ତା ହିସାବରେ ଲେଖିଦଉ ପିଲେ, ରହ ଗୁଟେ ସେକେଣ୍ଡ। ତ ଆମକୁ ପୁରା ଜାନବାର ହିସାବରେ ଆମେ ଲେଖିଦେମା କାଣା? My name is Om Prakash. ହେଲା, ଏଇଟା ଦେଖ, ଏଇଟା ମୁଁ ପୁରା ଷ୍ଟେଟମେଣ୍ଟ, ପୁରା ସେଣ୍ଟେନ୍ସଟା ଲେଖିଦେଲି, ହେଲା। ଆଉ ଡବଲ କୋଟେସନ ଯଦି ଦେଲା, ସେଟା କେନ୍ ଫର୍ମାଟ ହେବା? ଷ୍ଟ୍ରିଙ୍ଗ ଫର୍ମାଟ ହେଇଯିବା। ଡବଲ କୋଟେସନ ଭିତରେ ଯାହା ଲେଖିଛ, ଆଉଟପୁଟରେ ତାହା ହିଁ ପ୍ରିଣ୍ଟ ହେବା, because ତମେ System.out.println already mention କରିଦେଇଛ, ହେଲା। ଦେଖ, ଇନ ପବ୍ଲିକ ଷ୍ଟାଟିକ ଭଏଡ ମେନ୍‌ର ଇ ବ୍ରାକେଟଟା ଇ ଜାଗାରେ କ୍ଲୋଜ ହେଲା, ଉପରୁ ବ୍ରାକେଟ ଗୁଟେ ଓପନ କରିଛ, ଦେନ୍ ଇ ବ୍ରାକେଟଟା ବି ଲାଷ୍ଟ ଏଣ୍ଡରେ କ୍ଲୋଜ କରିଦବ। ପ୍ରୋଗ୍ରାମ କମ୍ପ୍ଲିଟ, ସରିଗଲା। କିଛି ଡିଫିକଲ୍ଟ ଲାଗଲା ଭେଲ ପିଲେ? ମୁଇଁ ଯଦି କ୍ଲାସରୁ ଲେଖି ଦେଇଥିଲି, ତମେ କନଫ୍ୟୁଜନ ହେଇଯାଉଛ କି ଯେ ସାର୍ କାଣା କାଣା ଲେଖୁଛନ୍, କାଣା ନାଇଁ ଯେ କିଏ ଜାନେ। ତୁମେ କେନ୍ତା ଲେଖସ, ସେଇ ହିସାବରେ ମୁଇଁ ପ୍ରୋଗ୍ରାମକେ ମୁଇଁ ଜାନିଛେ ଅଲରେଡି ବେଟର ହିସାବରେ, ହେଲା। ସେଥିଲାଗି ମୁଇଁ ପ୍ରୋଗ୍ରାମକେ ସେଇ ହିସାବରେ ଡେସ୍କ୍ରାଇବ କରିଦେଲି। ଏବେ ଦେଖ, ଯେତେବେଲେ ଆମେ ଆଉଟପୁଟ ବାହାର କରାମା, ଆଉଟପୁଟ କେନ୍ତା ହିସାବରେ ଆସବା? ଆଉଟପୁଟ ସବୁବେଲେ ସୁରକ୍ଷିତ ପ୍ରୋଗ୍ରାମରେ System.println ଯେନ୍ ଜାଗାରେ ବି ଥିବା, System.out.print ଯେନ ବି ଲେଖିଥିବ, ପ୍ରିଣ୍ଟ ଷ୍ଟେଟମେଣ୍ଟ ଯେନ ଡିଫାଇନ୍ କରିଥିବ, ସବୁବେଲେ ସୁରକ୍ଷିତ ସେ ଜାଗାରୁ ଏକା ତମର ପ୍ରୋଗ୍ରାମଟା କାଣା ଆଉଟପୁଟ ଆସବାଟା ଷ୍ଟାର୍ଟ ହବା। ଆଉଟପୁଟ ଯାହା ବି ମୁଇଁ କହୁଛେ ହେଲା ଆଉଟପୁଟ, ତ ସେଟା ସୋର ରଖ। ଆଉଟପୁଟରେ ପୁରା ଡାଇରେକ୍ଟଲି ଫାଇଣ୍ଡ କରବ System.out.print ଯେନ୍ ଜାଗାରୁ ଲେଖା ହେଇଛେ, ହେଲା। ତ ଆଉଟପୁଟରେ କାଣା ଲେଖା ହବା ପିଲେ? ମାଇ ନେମ୍ is, ଯେନ୍ତା ଲେଖା ହେଇଥିଲା ପୁରା ସେନ୍ତା, ହେଲା, ଓମ ପ୍ରକାଶ। କମ୍ପ୍ଲିଟ, ପ୍ରୋଗ୍ରାମ କମ୍ପ୍ଲିଟ ହେଲା। ତ ଦେଖ, କେତେ ସିମ୍ପଲ ଜିନିଷ ଥିଲା। ବାକି କେତେ ଆମକୁ ପୁରା ଡିଫିକଲ୍ଟ ଲାଗ୍ସି କି ଯେ କାଣା ସେ ପବ୍ଲିକ ହେ, କାଣା ସେ ଭଏଡ ହେ, କାଣା ସେ ଷ୍ଟାଟିକ ହେ, କେଁ ଯେ ଏତ୍କି ଲେଖୁଛୁ, କାଣା ଦରକାର ଅଛେ? କିଛି ଦରକାର ନାଇଁ ନ। ସିମ୍ପଲ ଷ୍ଟେପ୍ ଖାଲି ସୋର୍ ରଖ, କେନ୍ ପରେ କେନ୍ଟା କେନ୍ତା ହିସାବରେ ଆମେ ଏକ୍ଜିକ୍ୟୁଟ କରୁଛୁ। ହେଲା, ମୁଇଁ ତମକୁ ଇଟା ବତାମି ବି ଲେଖି ଯେ ପବ୍ଲିକ କାଣା, ଷ୍ଟାଟିକ କାଣା, ଭଏଡ କାଣା, ମେନ୍ ଫଙ୍କସନ କାଣା, ସିଷ୍ଟମ କାଣା, ଆଉଟ ଡଟ୍ ପ୍ରିଣ୍ଟ କାଣା, ଇଟା ସବୁ ମୁଇଁ ତମକୁ ବତାମି ଧୀରେ ଧୀରେ, ହେଲା। ବଟ୍ ଏବେ ଏତ୍କି ଜିନିଷ ଖାଲି କନଫର୍ମ ହୁଅ, ମାନେ ପୁରା ସମସ୍ତେ ଜାନ କି ଯେ ଗୁଟେ ପ୍ରୋଗ୍ରାମ କେ ଯେତେବେଲେ ଆମେ ଲେଖୁଛୁ, ସେ ପ୍ରୋଗ୍ରାମ ରେ ଅଲୱେଜ ପହଲା କ୍ଲାସ ଡିଫାଇନ କରମା, ତାପରେ କ୍ଲାସ ର ନାଁ, ତାପରେ ସେକେଣ୍ଡ ଷ୍ଟେପ୍ କାଣା ଆସବା? ପବ୍ଲିକ ଷ୍ଟାଟିକ ଭଏଡ ମେନ୍, ଯେନ୍ ଜାଗାରେ କି ଆମେ ପ୍ରୋଗ୍ରାମ କେ ରନ୍ କରମା, ହେଲା। ପ୍ରୋଗ୍ରାମଟା ରନ୍ କଲା, ଇ ଜାଗାରେ ଦେଖ, ଜଷ୍ଟ ସିମ୍ପଲ ଟା କହି ଦଉଛେ, ପବ୍ଲିକ ଗୁଟେ କାଣା କିୱାର୍ଡ। ପବ୍ଲିକ ଏଥି ଲାଗି ୟୁଜ କରାଯାଏସି, ବିକଜ ସେଟା ପବ୍ଲିକାଲି ସବକର ଲାଗି ଭ୍ୟୁ ହେଇ ପାରବା, ସମସ୍ତେ ସେଟାକେ ଦେଖି ପାରବେ, ସମସ୍ତେ ତାକେ ଆକ୍ସେସ କରି ପାରବେ। ପବ୍ଲିକ ମିନ୍ସ ଅଲ୍ ଟୋଟାଲ, ଯେ ବି ଆକ୍ସେସିବଲ କରି ପାରବା ପ୍ରୋଗ୍ରାମ କେ, ସେ ଆକ୍ସେସ କରି ପାରୁଛେ, ତାକେ ପବ୍ଲିକ ଆକ୍ସେସ ସ୍ପେସିଫାୟର ଯେନ୍ତା ଆମେ କହୁଛୁ, ହେଲା। ସେକେଣ୍ଡ ଇୟର ସିଲାବସ ରେ ଅଛେ, ଆମେ ପଢ଼ମା ଏଇଟା ପିଲେ, ଓକେ। ତ ପବ୍ଲିକ ମାନେ ସମସ୍ତଙ୍କ ଲାଗି ପବ୍ଲିକ, ସମସ୍ତେ ଆକ୍ସେସ କରି ପାରବେ ତାକେ, ଓକେ। ଦେନ୍ ତାପରେ ଦେଖ, ଭଏଡ ମେନ୍ ଫଙ୍କସନ। ତ ମେନ୍ ଫଙ୍କସନ କାଏଁ ଲାଗି ଲେଖସୁ ଜାନଲ? ମେନ୍ ଫଙ୍କସନ ଏଥି ଲାଗି ଲେଖସୁ ବିକଜ ପ୍ରୋଗ୍ରାମ କେ ଯେତେବେଲେ ଆମେ ଷ୍ଟାର୍ଟିଂ କରମା, ତାର ଏଣ୍ଟ୍ରି ପଏଣ୍ଟ ଆଏ ସେଟା, ହେଲା। ପ୍ରୋଗ୍ରାମ ଏକ୍ଜିକ୍ୟୁଟ ହବାଟା ଏଣ୍ଟ୍ରି ପଏଣ୍ଟ ଯେନ୍ଟା, ସେଟା ମେନ୍ ଫଙ୍କସନ ଡିଫାଇନ କଲା। ଭଏଡ କାଏଁ ଲାଗି ଡିଫାଇନ କରସୁ? ଭଏଡ ଗୁଟେ କାଣା? କିୱାର୍ଡ ହେ। ସମସ୍ତେ ସୋ ରଖିଥ, ଭଏଡ ଗୁଟେ କିୱାର୍ଡ ହେ, ବଟ୍ ଭଏଡ ଏଥି ଲାଗି ୟୁଜ କରାଯାଏସି ବିକଜ ଭଏଡ ଯଦି ଲେଖଲା ବେଲେ ସେ ତାର ଭିତରେ କିଛି ବି ଭ୍ୟାଲୁ ନାଇଁ ରଖେ। ତାର ଭିତରେ ତାର ନଲ୍ ଭ୍ୟାଲୁ ରହିସି, ନଲ୍, କିଛି ନାଇଁ ନା, ପୁରା ବ୍ଲାଙ୍କ ରହବା, ହେଲା। ସେ ଯାହା ବି ତାର ଭିତରେ ଷ୍ଟୋର କରି ରଖଲା, ସବୁକେ ରିଟର୍ନ କରିଦେବା ପିଲେ। ଭଏଡ ସବୁ ରିଟର୍ନ କରିଦେସି, ହେଲା। ଯଦି ଭଏଡ ର, ଇନ୍ ପ୍ଲେସ୍ ଅଫ ଭଏଡ କିଛି ଯଦି ଅଲଗା ଟର୍ମ ଆମେ ୟୁଜ କରମା, ଯେନ୍ତା କି ଇଣ୍ଟ ୟୁଜ କଲା, ହେଲା, ଯଦି ଇଣ୍ଟ ୟୁଜ କଲା ବେଲେ ଆମକୁ ରିଟର୍ନ ଫଙ୍କସନ ଦେବା ଲାଗି ପଡ଼ବା, ବିକଜ ଇଣ୍ଟ ର ଭିତରେ ଡାଟା ଷ୍ଟୋର ହେଇକି ରହିଯିବା, ମାନେ ଭ୍ୟାଲୁ ସେ ରଖିଦେବା, ସେ ରିଟର୍ନ କରି ନି ପାରେ। ତ ତାକେ ଆମେ ରିଟର୍ନ କିୱାର୍ଡ ଟେ ଫେର୍ ସେ ଡିଫାଇନ କରବାର ଲାଗି ପଡ଼ବା। ବଟ୍ ଭଏଡ କାଣା? ପୁରା ନଲ୍ ହେ, ସବୁ ଭ୍ୟାଲୁ କେ ରିଟର୍ନ କରିଦେସି, ହେଲା। ତ ସେଥିଲାଗି ରିଟର୍ନ କିୱାର୍ଡ ଆଉ ଲେଖବାର ଦରକାର ନାଇଁ ପଡ଼େନ। ଓକେ, ତାପରେ ଦେଖ, System.out.println କେନ୍ଥି ଲାଗି ଲେଖଲା? ବିକଜ ଆମେ ସେଣ୍ଟେନ୍ସ କେ ପ୍ରିଣ୍ଟ କରାବାର ଅଛେ, ଦେନ୍ ସେଥିଲାଗି System.out.println ସେ ଜାଗାରେ ଲେଖଲା। ଦେନ୍ ପ୍ରୋଗ୍ରାମଟା କ୍ଲୋଜ, ଏଣ୍ଟର, ସରିଗଲା। ଆଉଟପୁଟ ଲେଖବ "ମାଇ ନେମ୍ is Om ପ୍ରକାଶ", ଏ ଭିତରେ ଯାହା ଲେଖିଥିବ ସେଟା ହିଁ ଆଉଟପୁଟ ଆସିଯିବା ପିଲେ। ଓକେ, କେନ୍ ଜାଗାରେ ସେମିକଲନ ଲାଗୁଛେ, କେନ୍ ଜାଗାରେ ସେମିକଲନ ନାଇଁ ଲାଗବାର, ପହଲା ପ୍ରୋଗ୍ରାମ ରୁ ମୁଇଁ କହି ଦଉଛେ। ଦେଖ, ଫାର୍ଷ୍ଟ ପ୍ରୋଗ୍ରାମ ରୁ ଯଦି କିଛି ଯଦି ଡିଫିକଲ୍ଟ ଲାଗୁଛେ, ଦେନ୍ ମତେ କମେଣ୍ଟ ସେକ୍ସନ ରେ ଲେଖିକିନା ବତ, ହେଲା। ବିକଜ ଇ ପ୍ରୋଗ୍ରାମ ମାନେ ଲେଖବାଟା ନା ପିଲେ, ଏବେ ପହଲା କିଛି ଦେଖବାର ନି ନ, କିଛି ଜଣା ନି ପଡ଼ବା। ୟୁଜର ଇନପୁଟ ଯେତେବେଲେ ପ୍ରୋଗ୍ରାମ ଦେମା, ସେତେବେଲେ ଆହୁରି ଇମ୍ପୋର୍ଟାଣ୍ଟ କନସେପ୍ଟ ମାନେ ଆସବା, ହେଲା। ତ ସେଥିଲାଗି ମୁଇଁ ବାର ବାର କହୁଛେ, ପ୍ରୋଗ୍ରାମ ର ଷ୍ଟାର୍ଟିଂ ରୁ ଏଣ୍ଡ ତକ୍ ପୁରା ଭିଡିଓ କେ ଦେଖ, ଭଲସେ ବୁଝ, ଯେନ୍ଟା ନି ବୁଝି ପାରଲ ରିପିଟ କରିକି ଆଉ ଥରେ ଦେଖବ। ଫିର୍ ସେ ଯଦି ନାଇଁ ହେଲା, ଦେନ୍ ମତେ କମେଣ୍ଟ ସେକ୍ସନ ରେ ଲେଖିକିନା ବତ, ୟା ଫିର୍ ମୋର ନମ୍ବର ଅଛେ ତୁମର ପାଖେ, ସମସ୍ତେ ମତେ ମେସେଜ ବି କରି ପାରବ ହ୍ୱାଟ୍ସଆପ ରେ, ହେଲା। ନମ୍ବର ଅଲରେଡି ମୁଇଁ ପ୍ରୋଭାଇଡ କରି ଦେଇଛେ ବେଲେ, ଯେନ୍ ମାନେ ନମ୍ବର ନାଇଁ ପାଇବାର ଦେଲି, ସେମାନେ ଦେଖି ନିଥ, ହେଲା। ଆଉ ଇ +2 କ୍ଲାସ 12 ର ସିଲାବସ ମୁଇଁ ଟୋଟାଲ କମ୍ପ୍ଲିଟ କରବାର ଲାଗି ୱାନ୍ ଟାଇପ ଅଫ ଗୁଟେ ହ୍ୱାଟ୍ସଆପ ଗ୍ରୁପ ଟେ ବନା ହେଇଛେ ପିଲେ, ହେଲା। ତ ଯେନ୍ ମାନେ ସେ ଗ୍ରୁପ ରେ ବି ଏଡ୍ ନାଇଁ ନ, ମୁଇଁ ଲେଖି ଦଉଛେ, ସେ ଗ୍ରୁପ ରେ ସେମାନେ ମତେ ମେସେଜ କରବ, ମୁଇଁ ଏଡ୍ କରିଦେମି ତମକୁ। ଓକେ, ନମ୍ବର ଲେଖି ଦିଅ, 7789971663, ହେଲା। ଏଟା ହେଲା ହ୍ୱାଟ୍ସଆପ ନମ୍ବର। ଇ ନମ୍ବର ରେ ମତେ କଣ୍ଟାକ୍ଟ କରବ, ମତେ ମେସେଜ କରିଦେବ ପିଲେ, ମୁଇଁ ତମକୁ ହ୍ୱାଟ୍ସଆପ ଗ୍ରୁପ ରେ ଜଏନ୍ କରିଦେମି। ଓକେ, ଠିକ୍। ଏତ୍କି ହେଲା ଆଜିର କ୍ଲାସ ର। ଏଟା ଏତ୍କି ଗୁଟେ ପ୍ରୋଗ୍ରାମ ଲେଖଲା, ଏଟା ଭଲସେ ଶିଖ। ଦେନ୍ ଆମେ ନେକ୍ସଟ ପ୍ରୋଗ୍ରାମ ଫିର୍ ସେ ନେକ୍ସଟ କ୍ଲାସ ରେ ଆମେ ପଢ଼ବା, ଯେନ୍ଟା କି ଅପରେଟର ମାନେ ଯେନ୍ଟା ପଢୁଥିଲା, ସେଇ ହିସାବରେ ଆମେ ଫିର୍ ସେ ପଢିତେ ଯିବା। Okay, thank you to all.